ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଇ ଚ୍ୟାନେଲ୍ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍କେ। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଦୟାରେ ବହୁତ ହିଁ ଭଲରେ ଥିବେ ଆଉ ଖୁସିରେ ଥିବେ। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜିର୍ ଦିନ ହେଇଗଲାନ ବୁଧବାର, ତାରିଖ ହଉଛେ 31 ତାରିଖ, ଆଉ ଆଜି ହଉଛେ ଗଣେଶ ପୂଜା। ତ ମୋର୍ ତରଫରୁ, ଆମର୍ ଫ୍ୟାମିଲି ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ହାପି ଗଣେଶ ପୂଜା, ଗଣେଶ ପୂଜାର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଉ ଫେର୍ ଚାଲୁନ୍, କେନ୍ତା କେନ୍ତା ଆମର୍ ତ ଘରେ ହେନ୍ତା ଯେନ୍ତା ପୂଜା ସବୁଦିନ ହେସି, ସେନ୍ତା ହିଁ ପୂଜା କରବି। ଇଟା ଜଷ୍ଟ ଗାଧିକିନା ଆସିଛେଁ। ଆଉ ପୂଜା ନୁହେଁ କରେନ, ପୂଜା କରବାର୍ ଆଗରୁ ମୁଇଁ ଭାବଲି ଭିଡ଼ିଓଟାକେ ମୋର୍ କଣ୍ଟିନ୍ୟୁ କରିଦେସି ବୋଲିକିନା ଯାଉଛେଁ, ଏଖେନ୍ ପୂଜା ପୂଜି କରବି। ଆଉ ଆଜି ତ ଏଇନା ଯେନ୍ ମାନେ ବହୁତ ଜାଗାରେ ଗଣେଶ ପୂଜା ଆମର୍ ସମ୍ବଲପୁରରେ ହଉଛେ, ହେଲେ ଆଜି ନାଇଁ ଯାଏଁ, କାଏଁଯେ କି ଆଜି ରାତିରେ କରସନ୍, ତ ରାତିରେ ନାଇଁ ଯାଏଁ। କାଲି ନୂଆ ଖାଇ ସାଇଲା ପରେ ଇଭିନିଂରେ ଯିବି। ତ ମୁଇଁ ଗଣେଶ ପୂଜା ଆପଣମାନଙ୍କର ସାଙ୍ଗେ, ସମ୍ବଲପୁରରେ କେନ୍ତା ଗଣେଶ ପୂଜା ଆସେ, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଆଉ ହେନ୍ତାରେ ବି ମୋର୍ ଗଲା ବର୍ଷର ଭିଡ଼ିଓରେ ଅଛେ ଗଣେଶ ପୂଜାର, ମାନେ ଗଲା ବର୍ଷ ବି ନୂଆ ଖାଇ ସାଇଲୁ ଆଉ ଇଭିନିଂରେ ଯାଇଥିନୁ ଗଣେଶ ପୂଜା ଦେଖି, ସେ ଭିଡ଼ିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି। ଯେନ୍ମାନେ ଦେଖିନି ତ ଯଦି ଦେଖବାର୍ ଲାଗି ଚାହୁଁଛନ୍, ତାହେଲେ ମୋର୍ ପୁରୁଣା ଭିଡ଼ିଓକେ ଯାଇକିନା ଆପଣମାନେ ଦେଖି ବି ପାରବେ। ତ ଚାଲୁନ୍ ଫେର୍ ମୁଇଁ ପୂଜା ପାଠ ଟିକେ କରିଦେସିଁ, ତାରପରେ ଆଜି କାଣା କାଣା କରୁଛେଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଭିଡ଼ିଓ ଭଲ୍ ଲାଗଲେ, ଆଗନୁ ମୁଇଁ କହିଦଉଛେଁ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ। ଯେନ୍ମାନେ ବି ଆମର୍ ଚ୍ୟାନେଲ୍ ନା ନୂଆ ଅଛନ୍, ମୋର୍ ଭିଡ଼ିଓ ଭଲ୍ ଲାଗୁଛେ ଆଉ ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ଦବେଇ ଦେବେ ଆଉ ଅଲ୍କେ ସିଲେକ୍ଟ କରିଦେବେ, ଯାହାଦ୍ୱାରା କି ମୋର୍ ଯେନ୍ ବି ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ସେଟା ଆପଣମାନଙ୍କର ପାଖେ ନୋଟିଫିକେସନ୍ ଯିବ, ଆପଣମାନେ ଦେଖିପାରବେ। ତ ଚାଲୁନ୍ ଫେର୍ କାଣା କାଣା କରୁଛେଁ ଯେ ସବୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଆଗକେ ଆଗକେ ଦେଖୁନ୍। ଆଉ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୋର୍ ପୂଜା ପାଠ ବି ସରିଗଲାନ। ଆଉ ପୂଜା କରିଲା ବେଲେ କିଛି ଭିଡ଼ିଓ ନାଇଁ କରି, ପୂଜା କରି ସାଇଲି ଆମେ କରିଛେଁ। ଆଉ ସବୁ ମହାପ୍ରଭୁ ମାନକେ ଦେଖୁନ୍, କେତେ ସୁନ୍ଦର ପୁରା ଲାଗୁଛେ, ମାନେ ଫୁଲ ଯେତ୍କି ମାନେ ମଖେଇ ପାରବ ନା, ଯେତ୍କି ସଜେଇ ପାରବ, ବହୁତ ସୁନ୍ଦର ଦେଖାଯାଏସନ୍ ମହାପ୍ରଭୁ ମାନେ। ଆଉ ମା ତିନିଟା ମାଲ୍ କରିଦେଇଥିଲା ଫୁଲ୍ ମାଲ୍, ଜଗନ୍ନାଥ ଭଗବାନ ଲାଗି, ଆଉ ଲକ୍ଷ୍ମୀ ମା ଲାଗି, ଆଉ ଗଣେଶ ଭଗବାନ ଲାଗି ତିନିଟା କରିଦେଇଥିଲେ। ଆଉ ଆମର୍ ଗଣେଶ ଭଗବାନଙ୍କର ମାନେ ଫଟୋ ଅଲଗା ଅଛେ, କିନ୍ତୁ ସେନା ଫୁଲ୍ ଫୁଲା କି ମାଲ୍ ମୁଲା ହେନ୍ତା ପିନ୍ଧେଇ ନାଇଁ ହୁଏ, ସେଥିର୍ଲାଗି ବୋଲିକିନା ଯେନ୍ ଆମର୍ ଶିବ, ପାର୍ବତୀ, ଗଣେଶ ମାନେ ଯେନ୍ ଅଛନ୍ ମହାପ୍ରଭୁ, ସେନା ମୁଇଁ ଗଣେଶ ଭଗବାନଙ୍କର ନାଁରେ ସେ ଫୁଲ୍ ମାଲଟା ସେଟା ପିନ୍ଧେଇ ଦେଇଛେଁ। ଆଉ ମା ଇଟା ଫୁଲ୍ ମାଲ୍ ନିଜେ କରିଛନ୍। ଆଉ ମାକେ ଭଲ୍ ଲାଗ୍ସି କି ଫୁଲ୍ ମାଲ୍ ନିଜେ ବନେଇକିନା ମହାପ୍ରଭୁ ମାନକେ ପିନ୍ଧାବାର୍ ଲାଗି। ଆଉ ଏଖେନ୍ ଟିକେ ବେଶୀ ବେଶୀ ଫୁଲ୍ ମିଲୁଛେ ବେଲେ ସେଥିର୍ଲାଗି ମା ସବୁଦିନ୍, ମାନେ ସବୁ ମହାପ୍ରଭୁ ମାନଙ୍କର୍ ଲାଗି ତ ନାଇଁ ହୁଏ, ସେଥିର୍ଲାଗି ବୋଲିକିନା ଖାଲି ଜଗନ୍ନାଥ ମହାପ୍ରଭୁ ଲାଗି ସବୁଦିନ୍ ଗୁଟେ ଗୁଟେ ଫୁଲ୍ ମାଲ୍ କରୁଛନ୍ ଆଉ ପିନ୍ଧଉଛନ୍। ଆଉ ଯେତ୍କି ଫୁଲ୍ ଦେଇ ପାରଲେ, ଭଗବାନକେ ଫୁଲ୍ ଦେଇକିନା ସଜେଇ ପାରଲେ ବହୁତ ହିଁ ଭଲ୍ ଆଉ ବହୁତ ସୁନ୍ଦର ବି ଦେଖାଯାଏସନ୍ ଭଗବାନ। ଆମର ପୂଜା ପାଠ ତ ସରିଗଲା। ଆଉ ମା, ହଜବେଣ୍ଡ ଆଉ ବାବୁ ତିନି ଜଣ ଆଜି ବଜାର କରି ଯାଇଛନ୍ ପନିପରିବା ସବୁ ଆଣବାର୍ ଲାଗି ଆଉ ରାସନ ସାମାନ। ତ ଚାଲୁନ୍ ଫେର୍ ସେଟା ମୁଇଁ ଆପଣମାନକେ ଦେଖାବି। ତ ଚାଲୁନ୍ ଫେର୍ ଦେଖଉଛେଁ କାଣା କାଣା ସବୁ ନୂଆଖାଇ ପାଇଁ ପନିପରିବା ଆଣିଛନ୍। ପନିପରିବା ଆଉ ରାସନ ସାମାନ ଦୁଇଟା ଆଣି ସାଇଲେନ। ତ ପନିପରିବାକେ ମୁଇଁ ଫାର୍ଷ୍ଟ ଦେଖେଇ ଦଉଛେଁ, ତାରପରେ ମୁଇଁ ହେନୁ ରାସନ ସାମାନ ବି କାଣା କାଣା ଆଣିଛନ୍ ସବୁ ମୁଇଁ ଆପଣମାନଙ୍କର ସହିତ ସେୟାର କରିବି। ଆପଣମାନେ ଆଗକେ ଆଗକେ ଦେଖୁନ୍। ତ ଚାଲୁନ୍ ଦେଖମା। ଆଉ ପରିବା ନା କାଣା କାଣା ଆଣିଛନ୍ ଦେଖୁନ୍: ଟମାଟୋ, ଧନିଆ ପତର୍, ଫୁଲକୁବି, କଞ୍ଚା କଦେଲ୍, ଗୁଆଁର୍ ସେମି। ଗୁଆଁର୍ ସେମିକେ ମା କାଟି ଦେଇକିନା ତାରପରେ ଧୁଇକିନା ଏଟା ରଖିଛନ୍। ଆଉ କଞ୍ଚା ଲଙ୍କା, ବାଇଗଣ, ମୂଲା, ଆଉ ସଜନା ଛୁଇଁ, ଆଉ ଇଟା କାଣା କି ଭେଣ୍ଡି, ଏସବୁ ଆଣିଥିଲେ। ଆଉ ତାରପରେ ସେ ସବୁକେ ମୁଇଁ ଏଟା ଧୁଇକିନା ମାନେ ଡାଇନିଂ ଉପରେ ରଖିଦେଇଛେଁ। ପାଣି ଝରଲା ପରେ ଯାଇକିନା ମୁଇଁ ଫ୍ରିଜ୍ ନା ରଖ୍ବି। ଆଉ ମୁଇଁ ଯେବେ ବି ମା ପରିବା ଆନସନ୍, ମା ଧୁଇସନ୍। ଆଜି ତ ମା ପରିବା ନେଇକିନା ଆଇଲେ ଆଉ ମା ଧୁଇଲେ, ଆଉ ନାଇଁ ହେଲେ ମୁଇଁ ବି ଧୁଇସି। ତାରପରେ ଏଇଟା ଦେଖୁନ୍, ପନିପରିବା କେତେଟା ଧୁଇକିନା ରଖିଦେଲି। ତାରପରେ ଏଇଟା ଦେଖୁନ୍, ଖାଉଛନ୍, ଦାଦା ଆସିଛନ୍ ନୂଆଖାଇ ଲାଗି। ତ ଏଇଟା ଖାଇବାର୍ ଲାଗି ଦେଇ ଦେଇଥିଲି। ଦାଦା ଆଉ ହଜବେଣ୍ଡ ଆଉ ବାବୁ କରିକିନା ଖାଉଛନ୍। ସେମାନେ ଖାଇସାଇଲା ପରେ ଆମେ ଖାଇମୁ। ଆଉ ପରିବା ମାନେ ବି ସିଆଡ଼େ ଦେଖୁନ୍ ଅଛେ, କାଏଁଯେ କି ପରିବା ମାନେ ପାଣି ନୁହେଁ ଝଡ଼େ, ପାଣି ଝରଲେ ଫେର୍ ରଖିଦେବି, ପାଣି ଝଡ଼ବାର୍ ତକ୍ ମୁଇଁ ରଖିଦେଇଥିସି। ଆଉ ଏଇଟା ବାବୁ ଖାଉଛେ। କାଣା ହେଇଛେ ଖାଇବାରେ ତ ଦେଖାଲି ଆପଣମାନକେ: ଭାତ, ଡାଲି ଆଉ ଶାଗ, ତରକାରୀ, ପାମ୍ପଡ଼ ଆଉ ପିଆଜ ଦେଇଥିଲି ଖାଇବାର୍ ଲାଗି। ଆଉ ଏଇଟା ଖାଇ ସାଇଲେନ ଦାଦା ଘରେ ମାନେ ଖାଇବାର୍ ଫାଷ୍ଟରୁ ନ ଭିଡ଼ିଓ କରିବି କହୁଥିଲି ଯେ ବାବୁ ଟିକେ ବଦମାସି କରୁଥିଲା ଆଉ କେଁ କାଁ ପେଁ ପାଁ କରୁଥିଲା, ତ ସେଥିଲାଗି ଆଉ ନାଇଁ କଲି। ଏଇଟା ଖାଇ ସାଇଲେନ, ବାବୁ ଖାଉଥିଲା ବେଳେ ଟିକେ କରିଛେଁ। ତାରପରେ ଆମେ ଖାଇଲା ବେଲେ ଫେର୍ ଟିକେ ମୁଇଁ ଭିଡ଼ିଓ କରିଛେଁ, ସେଟାକେ ବି ଦେଖାବି ଆପଣମାନକେ। ତ ଚାଲୁନ୍ ଫେର୍ ଦେଖଉଛେଁ। ବେ, ବୁଣି ହେଇଯିବା, ବୁଣି ହେଇଯିବା ହେଟା।